ତୁଷାର ଆଉ ତୁଷାରର ଡେଡି ଚାଲଲେ, ନିଜ ନିଜ ଡ୍ୟୁଟିରେ ଗଲେ ସେମାନେ। ତାପରେ ମୁଇଁ ଗଧା ବୁଡ଼ା ସାରି କରି ମୋର୍ କାମ୍ ସାଇଲି। ଆଉ ଏଇଟା ଦେଖୁନ୍, ପୁଟଲ ଆଲୁ ଟିକେ ଭାଜି ଦେଇଛେଁ, ଦାଲ୍ ଭାତ ବନେଇ ଦେଇଛେଁ, ଆଜକା ଆଉ କିଛି ନାଇଁ ରାନ୍ଧିନ। ତ ଇଟା ଦୁଇ ପହରେ ଖାଇ ପିଇ ସାରଲୁ ଆମେ। ଆଉ ଇଟା ବାହାରି ଗଲୁ। ଦେଖୁନ୍, ଇଟା ଆଧାର କାର୍ଡର ଏଡ୍ରେସ ଚେଞ୍ଜ କରବାର ଥିଲା, ସେଥିଲାଗି ଇଟା ଆମେ ଯାଉଛୁଁ। ଆମେ ରହୁଥିଲୁ, ପୁରୁଣା ଘର ଆମର ଅଛି ବଡ଼ ବଜାରେ, ଆମେ ଏଛେନ୍ ଦୁର୍ଗାପାଲିରେ ରହୁଛୁଁ ସମ୍ବଲପୁରର। ତ ନୂଆ ଇନୁ ଘର ବନେଇକରି ଅଛୁଁ, ତ ସେଥିଲାଗି ଏଡ୍ରେସଟା ଚେଞ୍ଜ ନାଇଁ ହୋଇ। ତ ମୋରଟା ଚେଞ୍ଜ ହେଇଯାଇଥିଲା, ବାକି ତାକରଟା ନାଇଁ ହୋଇଥାଇ। ତ ହେଟା ଯାଉଥିଲୁ ଆଧାର କାର୍ଡର ଏଡ୍ରେସ ଚେଞ୍ଜ କରି। ତ ଇଟା ଦେଖୁନ୍, ସମଲେଇ ମନ୍ଦିର ତକ୍ ଇଟା ଆସ୍ଲୁ ନ। ସମଲେଇ ମନ୍ଦିର ଇଟା ରିଙ୍ଗ ରୋଡ ଆଡୁ ଇଟା ଗେଟ୍ ଦେଖୁନ୍, ସାମ୍ନାଟା ସମ୍ବଲପୁରର। ତ ବହୁତ ବଢ଼ିଆ ଇଟା ବନିଛେ, ଆଉ ଭିତରଟା ଗଲେ ତ ଆସ୍ବାର ମନ୍ ନାଇଁ ଲାଗେ। ବହୁତ ବଢ଼ିଆ ବଡ଼ ଆକାରରେ ବନିଛେ, ଛୁଆମାନେ ବି ବହୁତ ଖେଲା ବୁଲା କରବାର୍ ଭଲ୍ ଜାଗା ଅଛେ। ବହୁତ ଲୋକ୍ ବି ଏଥର ଆସୁଛନ୍, ଆଉ ପୁରା ପ୍ରୋଜେକ୍ଟ ନୁହେଁ ସରେ, ଦେଖୁନ୍ କେନ୍ତା କାମ୍ ଚାଲିଛେ, କରୁଛନ୍ ନ। ଆଉ ପହଲା ଇଟା ଛୋଟ ଆକାରରେ ଥିଲା, ଇଟା ସବୁ ଘର ଦ୍ୱାର ଭାଙ୍ଗି କରି ବହୁତ ବଡ଼ ବନାଲେ ନ, ବହୁତ ବଢ଼ିଆ ଲାଗ୍ସି। ଇଟା ଦେଖୁନ୍, ଯାଉଛୁଁ ଆମେ ଇଟା ରିଙ୍ଗ ରୋଡ ଆଡ଼ୁ, ଇଟା ମୋଦିପଡ଼ା କହେସନ୍। ଇଟା ମୋଦିପଡ଼ାର ଇଟା ହେଇକରି ଆମେ ଯାଉଛୁଁ। ତ ଇଟା ପହଞ୍ଚି ଗଲିନ, ଦେଖୁନ୍, ମ୍ୟୁନିସିପାଲିଟି ଅଫିସକେ ଇଟା ଆସ୍ଲୁନ। ତ ଦେଖୁନ୍, ଇଟା ବସିଛନ୍, ଇଟା ମୋର୍ ଥ୍ରୁରୁ ହେବା ତାକର୍ ଏଡ୍ରେସ ଚେଞ୍ଜ। ତ ମତେ ଦେବାର୍ ଥିଲା ସିଗ୍ନେଚର, ସେଥିଲାଗି ମୁଇଁ ଆଇଥିଲି, ନାହେଲେ ମୁଇଁ ନାଇଁ ଆସିଥିତି। ଆଉ ନିନି ଆଉ ବାବୁର, ଆମର୍ ତୁଷାରର ଇଟା ନେବାର୍ ଥିଲା ଜୁତା ଚପଲ, ସେଥିଲାଗି ବି ଆଇଥିଲୁ। ତ ଦେଖୁନ୍, ଇଟା ମ୍ୟୁନିସିପାଲିଟି ଅଫିସଟା ପୁରା ଦେଖେଇଦେଲି ଇଟା। ଦେଖୁନ୍, ତ ଇଟା ଆମେ ବାହାରି ଗଲୁ, ଇଟା ଯାଉଛୁଁ, ଇଟା ଗୋଲ ବଜାରକେ ଯିମୁ। ଗୋଲ ବଜାର ଇଟା ଦେଖୁନ୍, ଆସିଗଲୁ ଚପଲ ଦୁକାନକେ। ତ ଦେଖୁନ୍, ଇଟା ଆମେ ଆସି ଯାଇଛୁଁ ଆଲିସା ଫୁଟୱେରକେ। ଇଟା ମାନେ ତାକର୍ ଯୁଡ଼େ ଦୁକାନ ଅଛେ। ପହଲା ଦୁକାନକେ ଗଲୁ, ହେନୁ ତୁଷାର ଲାଗି ଲେସ୍ ବାଲା ଜୁତା ହେଟା ନେଲୁ। ଚେକ୍ ବାଲା ଜୁତା ଥିଲା ସ୍କୁଲର, ହେଟା ଏଲାଉଡ ନାଇଁ ଥାଇ, ତ ସେଥିଲାଗି ସ୍କୁଲ ଜୁତା ହେଟା ନେଲୁ ଲେସ୍ ବାଲା। ଆଉ ସେ ଦୁକାନେ ହେଟା ରଖି ଦେଇଛୁଁ। ଆଉ ଇଟା ତାକର୍ ଆଉ ଗୁଟେ ଦୁକାନକେ ଆସି ଯାଇଛୁଁ। ତ ଇନୁ ନିନି ଲାଗି ଦେଖୁନ୍, ସେଣ୍ଡିଲ ଏଟା ଚପଲ ଦେଖୁଛୁଁ। ତ ଏଟା ଚାର୍ ପାଞ୍ଚଟା ବାହାର କରି କରି ଦେଖଉଥିଲେ। ତ ତୁଷାରର ଡେଡି ଇଟା ପିନ୍ଧେଇ କରି ଦେଖଉଥିଲେ ତାକେ, କେନ୍ତା ହଉଛେ କହି କରି। ଆଉ ଇଟା ଗୁଟେକେ ପିନ୍ଧୁଥିଲା ବେଲେ ଆଉ ଗୁଟେକେ ପିନ୍ଧମି କହି କରି ନିନି ଲୁଟୁଛେ। ଆଉ କେତେ ସଉକ୍ ନାଇଁ କେଁ ନୂଆ କିଛି ପିନ୍ଧବାର୍ ଲାଗି ଛୁଆମାନକୁ ବି। ଆଉ ଛୁଆମାନକର ଚପଲ ତ ଏତେ ସୁନ୍ଦର ଲାଗ୍ସି ଯେ ପୁରା ସବୁକେ ଆନି ଆନ୍ତି ବାଗିର୍ ଲାଗୁଥିଲା, ସବୁ ପୁରା ସୁନ୍ଦର ସୁନ୍ଦରଟା। ଆଉ ଇଟା ଦେଖୁନ୍, ମୋର୍ ଲାଗି ଗୁଟେ ପିନ୍ଧି କରି ଦେଖୁଥିଲି। ତ ଇଟା 700 ଟଙ୍କା ତାର୍ ରେଟ୍। ଷ୍ଟୋନ୍ ମାନେ ପୁରା ଚମକି ଯାଉଥିଲା, ବାକି ମତେ ଷ୍ଟୋନ୍ ମାନେ ଖୁଲି ଯିବା ବାଗିର୍ ଲାଗଲା। 50% ଅଫ୍ ବି ଥିଲା, ହେଲେ ଫିର୍ ମୁଇଁ ନାଇଁ ଆନଲି। ଆଉ ଅଛେ ତ ଚପଲ ମାନେ ବହୁତ ଟିକେ ପିନ୍ଧସି, ସଇଲେ ଆନମି କହେଲି, ଆଉ ଏଟା ନାଇଁ ଆନଲି। ଦେଖୁନ୍, ବହୁତ ବଢ଼ିଆ ବି ଲାଗୁଥିଲା, ଲେକିନ୍ ନେବୁ ତ ନେଇ ଯା କହୁଥିଲେ ଯେ ମୁଇଁ ହିଁ ନାଇଁ ଆନଲି ନ, ଥାଉ କହେଲି। ଆଉ ଏଟା ଦେଖୁନ୍, ଗୋଲ ବଜାର ହେଇକରି ଇଟା ରିଟର୍ନ ଆମେ ଏଟା ଆସୁଛୁଁ। ଫେର୍ ଇଟା ସମଲେଇ ମନ୍ଦିର ଇଟା ଆସ୍ଲୁ ନ। ଦେଖୁନ୍, ତାର୍ ଗେଟ୍ କେନ୍ତା ସୁନ୍ଦର ଲାଗୁଛେ ସମଲେଇ ମନ୍ଦିରର। ଆଉ ସେ ଆଉ ଗୁଟେ ତାର୍ ଫ୍ରଣ୍ଟ ରାସ୍ତାରେ କେଭେ ଗଲେ ଫେର୍ ଦେଖାମି। ଏଟା ରିଙ୍ଗ ରୋଡ ଆଡୁ ଏ। ତ ଦେଖୁନ୍, ଇଟା ଘରକେ ପହଞ୍ଚି ଆଇଲୁ ନ। ଆସିକରି ଇଟା କଦେଲ ସିଝେଇ କରି ରଖିଦେଇଛେଁ, ଆଉ ଇଟା ସୁଜିର ହଲୁଆ ବନେଇ କରି ରଖିଦେଇଛେଁ, ଆଉ ମୋର୍ ଲାଗି ଇଟା ମୁଢ଼ି ଟିକେ ଭାଜିଥିଲି ଆଉ ମିକ୍ସଚର। ଆଉ ଏଟା ଦେଖୁନ୍, ଏଟା ସାନୁଛେଁ, ଏଛେନ୍ ଟିକେ ମୁଇଁ ଖାଇଦେମି ଟିକେ ମୁଢ଼ି ମିକ୍ସଚର। ତାପରେ ସାର୍ ଟିଉସନ୍ ନୁ ଆଇଲେ ଦୁଇ ଜଣକୁ ଦେମି, ଛୁଆମାନକୁ ହଲୁଆ ଖାଇବାର୍ ଲାଗି। ତ ଦେଖୁନ୍, ଏଇଟା ମୁଇଁ ଅଟାକେ ଚିଟକି ଦେସି କହେଲି, ଅଟା ଚିଟକୁଥିଲି, ଆଉ ଚିଟକି କରି ଏଟା ସାଇଡ୍‌ରେ ରଖିଦେଇଥିମି, କାଏଁଯେ କି ଆଘନୁ ଟିକେ ଚିଟକି ଦେଇଥିଲେ ଅଟାଟା ଫୁଲୁଥିସି। ତ ଏଇଟା ଲାଡୋକେ ଦେଖୁନ୍, ଆସିକରି ଏଟା ଘାଏ ଶୁଇ ପଡ଼ିଥିଲା ଅଧା ଘଣ୍ଟା ବାଗିର୍, ଆଉ ଉଠଲାନ, ଆଉ ଆଇକରି ଏଇଟା ବସେଇ ଦେଇଛେଁ, ତ ବସିଛେ ଇଆଡ଼େ ଦେଖିକରି ଏଟା ହାଏ କରୁଥିଲା, ଆଉ ବିସ୍କୁଟ ଖାଉଥିଲା। ଏଟା ଯୁଡ଼େ ବିସ୍କୁଟ ପହେଲା ଖାଇଦେ କହେଲି, ମାନେ ଟିକେ ତାକେ ଭୋକ୍ ଲାଗୁଥିଲା, ତ ଖାଇଦଉଛେ ବିସ୍କୁଟକେ। ଏଇଟା ଅଟାକେ ଖେଲମି କହିକରି ଅଟା ମାଙ୍ଗୁଥିଲା, ଚିଟକିବାରଟା ଦେଖଲା। ତ ଦେଖୁନ୍, ତାର୍ ଚପଲକେ ଆନିଛୁଁ, ଏଇଟା 650 ଟଙ୍କା ଚପଲ ଏ, 50 ଟଙ୍କା ଖାଲି କାଟଲା, 600 ଟଙ୍କା ପଡ଼ିଛେ ଚପଲ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଲେକିନ୍ ଚପଲଟା। ଛୁଆମାନଙ୍କର ଚପଲ ହେଲେ କେତେ ରେଟ୍। ଏଟା ପିନ୍ଧମି କହିକରି କେନ୍ତା ଖୁଲୁଛେ ଦେଖୁନ୍, ଛିଣ୍ଡେଇ ଦେବାର ବେଲା ନାଇଁ। ତାପରେ ମୁଇଁ ଖୁଲିକରି ତାକେ ଏଟା ପିନ୍ଧେଇ ଦେଲି, ତାପରେ ପିନ୍ଧିଛେ ଏଇଟା, ଆଉ କେଡ଼େ ସୁନ୍ଦର ବଇଛେ। ଏଇଟା ତୁଷାର ଲାଗି ଦୁଇଟା ଏଇଟା ଲେସ୍ ବାଲା ଜୁତା ଆନଲୁ। ଏଟା କାଲି ହିଁ ବନ୍ଦ କରିଦେଲେ ଚେକ୍ ବାଲାଟା, ନାହେଲେ ଏବେ ଏବେ ହିଁ ଆନିଥିଲେ ଦୁଇ ସାର୍ ନୂଆ ଜୁତା, ଆଉ ଫେର୍ ଏଟା ଆନବାର୍‌କେ ପଡ଼ଲା। ଲେସ୍ ବାଲା ଜୁତା ଏଟା ଏଲାଉଡ୍ କରିଦେଲେ କାଲି। ତ ଏଟା ଲାଡୁ ଆମର୍ ପିନ୍ଧି କରି କେନ୍ତା ବଇଛେ, ତାର୍ ଚପଲକେ ଦେଖୁନ୍। ଆଉ ତାର୍ ଭୈୟାରଟାକେ ଏଟା ଲାଗୁଛେ, ସେଟାକେ ଘାଏ ପିନ୍ଧି କରି ଦେଖବା, ହେଥିର୍ ଲାଗି। ତ ଏଟା ତାପରେ ହଲୁଆ ହଲି ଖାଇ ସାରିଥିଲା ନ, ଆଉ ପଛେକା ଏଟା 8:30 ବଜେ ଆଡ଼େ ଏଟା ସେ କଦେଲକେ ସିଝେଇ କରି ହେଟା ମୁଇଁ ଅଣ୍ଡା ଦେଇକରି ଗୁଟେ ନୂଆ ପ୍ରକାରର ରାନ୍ଧମି। ତ ସେଥିର୍ ଲାଗି ବେଲେ ଅଣ୍ଡା ବାହାର କରିଥିଲି, ତ ହେଟା ଦେଖଲା ନିନି, ତ ଅଣ୍ଡା ଖାଇମି କହେଲା, ତ ତାର୍ ଲାଗି ହେଟା ଅମଲେଟ୍ ଗୁଟେ ବନେଇଦେଲି। ତ ଦେଖୁନ୍ କେନ୍ତା ଖାଉଛେ ଅଣ୍ଡା ଅମଲେଟ୍। ମିର୍ଚା ମିର୍ଚି କିଛି ନାଇଁ ଦେଇ, ସୋଜ୍ ପ୍ଲେନ୍ ଏନ୍ତେ ହି ବନେଇ ଦେଇଥିଲି। ତ ତାକେ ବହୁତ ବଢ଼ିଆ ଲାଗ୍ସି, ଅଣ୍ଡାଟା ଖାଏସି ଆମର୍ ନିନି। ତ ହେଟା ଖାଉଛେ, ଘାଏଥି ସବୁକେ ମୁହେଁ ଭରି ଦଉଛେ। କମ୍ କମ୍ ଖାରେ କହୁଥିଲି ତ ପୁରା ଠୁସି ଦଉଛେ। ଦେଖୁନ୍ କେନ୍ତା ଖାଉଛେ। ତ ଇଟା ଦେଖୁନ୍, ଇଟା ଲେସୁନ୍ ନେଇଯାଇଛେଁ, ପିଆଜ୍ ଆଉ ଗୋଟମରିଚ୍ ଟିକେ, ଜିରା, ଅଦା କରି ଏଟା ମସଲା ବାଟି କରି ରଖିଦେଇଛେଁ। ତ ଦେଖୁନ୍, ଏଟା କଦେଲର ଯେନ୍ ରାନ୍ଧମି ସବଜି, ଏଟା କେନ୍ତା ରାନ୍ଧମି ଏଟା ବତାମି ଦେଖୁନ୍। ତ କଦେଲକେ ପହେଲା ସିଝେଇ କରି ତାର୍ ଛିଲକା ଅଲଗେଇ କରି ଏଟା ଖୁରି ଗୁଟେ ଧରି ଦେଇଛେଁ, ଆଉ ଅଣ୍ଡା ଗୁଟେକେ ଏଟା ଫଟେଇ କରି ଦେଖୁନ୍ ଏଟା ଦେମି ହେଥି। ତ ପହେଲା ଏଟା ଦେଇଦେଲି କଦେଲ ଖୁରିଥି, ଆଉ ତାର୍ ପରେ ହେଟା ପିଆଜ୍ ଟିକେ କାଟିଥିଲି, ପିଆଜକେ ଏଛେନ୍ ଦେଇଦେମି। ପହେଲା ଚିଟକି ଦଉଛେଁ କହୁନ୍ ତ, ଚିଟକି ଚିଟକା କରି ବେସନ୍ ବି ଟିକେ ଲାଗ୍ସି। ତ ଦେଖୁନ୍ ଏଟା, ଆପଣମାନେ କେଭେ ଏନ୍ତା ରାନ୍ଧିଛନ୍ କେଁ? ଝୁରି ବାଗିର୍ ପୁରା ଲାଗ୍ସି କଦେଲର ଏନ୍ତା ତୁନ୍। ମୁଇଁ ଏଟା ଫାର୍ଷ୍ଟ ଟାଇମ୍ ଏଟା ରାନ୍ଧୁଛେଁ। ଆଉ ଦିନେ ରାନ୍ଧିଥିଲି ଯେ ଅଣ୍ଡା ନାଇଁ ଦେଇଥି, ପ୍ଲେନ୍ ରାନ୍ଧିଥିଲି, ବାକି ଆଜକା ଅଣ୍ଡା ଗୁଟେ ଦେଇକରି ଏଟା ରାନ୍ଧିକରି ଦେଖୁଛେଁ। ତ ଏଟା ଦେଖୁନ୍, ଲେସୁନ୍ ଟିକେ ଛେଚି କରି ରଖିଥିଲି, ହେଟାକେ ଦେଇ ଦଉଛେଁ। ପିଆଜ୍ ଗୁଟେ କାଟି କରି ରଖିଥିଲି, ହେଟାକେ ଦେଇଦେଲି, ଆଉ ନୁନ୍ ଟିକେ ଏଟା ଦେଇଦେଲି। ଆଉ ତାର୍ ପରେ ନୁନ୍ ଦେଲାର୍ ପରେ ଏଟା ବେସନ୍ ଦେଇଦେମି, ବେସନ୍ 2-3 ଚାମୁଚ୍ ବାଗି ଦେଇଦେମି। ଆଉ ଇଟା ଦେଖୁନ୍, ହଲ୍ଦି ଟିକେ ଦଉଛେଁ, ତାର୍ ପରେ କଲର୍ ଗୁଣ୍ଡ ଟିକେ ଦେଇଦେମି। ଏଟା କଲର୍ ଗୁଣ୍ଡ ଦେଲା ପରେ ତାପରେ ଏଟା ବେସନ୍ ଟିକେ ଦେଇକରି ଏଟା ଚିଟକି ଦେବେ ପହେଲା ଏଟାକେ, କଦେଲକେ ବେସନ୍ ଦେଇକରି ଚିଟକିଲା ପରେ ଦେଖୁନ୍ ଏନ୍ତା ହେବା, ଏନ୍ତା ହେବା ଏଟା। ଆଉ ଇତାର୍ ପରେ ଏଛେନ୍ ଅଣ୍ଡାକେ ଫଟେଇ କରି ଇଥି ଦେଇଦେମି। ଦେଖୁନ୍, ଅଣ୍ଡା ଗୁଟେ ଏଟା ଫଟେଇ କରି ଏଟା ନେଇଛେଁ। ଆଉ ଅଣ୍ଡାଥି ଆଉ ନୁନ୍ ନୁନା ଦେବାର୍ କେ ନାଇଁ ପଡ଼େ। ଡାଇରେକ୍ଟ ଇଥି ଏଟାକେ ଫେଣ୍ଟି କରି ଟିକେ, ବେଶୀ ନାଇଁ ଫେଣ୍ଟବେ, ବେଶୀ ଫେଣ୍ଟଲେ ତାର୍ ମାନେ ଇଏ ହେଇଯିବା, ମାନେ ଫେଫଲ୍ ହେଇଯିବା। ତ ଜଷ୍ଟ ଟିକେ ହେନ୍ତା ହାଲକା ଇଏ କରି କରି ତାର୍ ପରେ ହେଟା ମିଶେଇଦେଲି। ଆଉ ଇଥି ଦେଇକରି ଭଲ୍ କରି ପୁରା ଚିଟକି ଦେବେ, ପୁରା ମିଶିଯିବା, ଏଟା ଜଣା ନାଇଁ ପଡ଼େ। ତାପରେ ଝୁରି ଯେନ୍ତା ଥିସି ହେନ୍ତା ସେପ୍ ପୁରା ଆଘନୁ ବନେଇ କରି ପ୍ଲେଟ୍‌ରେ ରଖିଥିବେ, ଲେକିନ୍ ମୁଇଁ ହଡ଼ବଡ଼ି ଥି ଦେଖୁନ୍ ମୋରଟା ଏନ୍ତା ବନିଛେ ପୁରା କ୍ଲିୟର। ମୁଇଁ ହେନ୍ତା ଝୁରି ବାଗିର୍ ବନେଇ ନାଇଁ ଜାନି, ବନେଇଥିତି, ଲେକିନ୍ ସେ ନିନି ଆମର୍ ପିଚକାଟ କରୁଥିଲା, ହେଥିର୍ ଲାଗି ଜଲ୍ଦି ଜଲ୍ଦିରେ ବନେଇ ଦେଇଛେଁ। ତ ଏଇଟା ଟିକେ ଜହ ଲାଲ୍ ହେଇଗଲା ଟିକେ। ଆପଣମାନେ କଦେଲର କାଁ କାଁ ରେସିପି ବନାସନ୍, କେନ୍ତା ବନାସନ୍ ଯେ କମେଣ୍ଟରେ ବତାବେ। ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଏଟା ମୁଇଁ ଏନ୍ତା ବନେଇଥିଲି, ଏଟା ବହୁତ ଭଲ୍ ଲାଗ୍ସି। ପ୍ଲେନ୍‌ଟା ବନେଇଥିଲି ତ ବହୁତ ଭଲ୍ ଲାଗୁଥିଲା, ଦିନେ ବନେଇଥିଲି। ତ ଆଜକା ଦେଖମା କେନ୍ତା ଟେଷ୍ଟ ଅଛେ ଯେ। ବାକି ଦେଖବାର୍ ଥି ବହୁତ ସୁନ୍ଦର ଦିଖୁଛେ। ତ ଇଟା ଦେଖୁନ୍, ସବୁକେ ଭାଜି ଭଜା କରି ମୁଇଁ ଥୁଇଦେଲି, ଏନ୍ତା ଦିଶୁଥିଲା ଦେଖୁନ୍। ଏଟାକେ ଏଛେନ୍ ମସଲା ଦେଇକରି ରାନ୍ଧମି, ଯେନ୍ ମସଲା ବତେଇଥିଲି ହେଟା ବାଟି ବଟା କରି ଥୁଇ ଦେଇଛେଁ। ତ ଇଆଡ଼େ ଦେଖୁନ୍, ଆମର୍ ଲାଡୁ କେନ୍ତା ରାନ୍ଧୁଛେ ସେ ବି। କୁକର୍‌ରେ ହେଟା ଦେଇ ଦେଇଛେଁ, ତଲେ ହେଲେ ବସିଥା, ଉପରେ ପିଚକାଟ କରୁଥିଲା, ଏଇଟା ସେଟା ଛିଉଥିଲା, ହେଥିର୍ ଲାଗି ହେଟା ଟମାଟର ଗୁଟେ ଦେଇ ଦେଇଛେଁ ବେଲେ ଜୁଆ ଦେଇ ଦେଇଛେଁ। ତ ସେ ହେଟା ବସିକରି ରାନ୍ଧୁଛେ। ତ ସେ ଛାନ୍ଦିଥିଲି ଯେନ୍ ବରାକେ, ହେଟା ଗୁଟେ ତାକେ ଦେଇଥିଲି ଖାଇବାର୍ ଲାଗି ମା ମାଙ୍ଗଲା ବେଲେ। ତ ଏଟା ଦେଖୁନ୍, ଟିକେ ଗରମ ଥିଲା, ପୁରା ଥଣ୍ଡା ନାଇଁ ହେଇଥାଇନ। ତ ଏଟା ଖାଇକରି ଦେଖଲା, ତ ଟିକେ ଚଟ୍ କରୁଛେ, ହେଥିର୍ ଲାଗି ଟିକେ ତାର୍ ମୁହଁଟା ଟିକେ ଏନ୍ତା ଝନଝନେଇ ଯାଉଛେ ଟିକେ, ଟିକେ ତପୁଥିଲା। ତ ଇଆଡ଼େ ଦେଖୁନ୍, ମୁଇଁ ତାକେ ଖାଇବାର୍ ଲାଗି ଇଆଡ଼େ ଦେଇଦେଲି। ଆଉ ଏଟା ଆସିକରି ମସଲାକେ କଷୁଛେଁ। ତ ଏଟା ତେଲ୍ ଗରମ ହେଲେ ଏଟା ଦେଇଦେବେ ସବୁ। ଆଉ ଫୁଟନ୍ ଫୁଟନା ନାଇଁ ଦେଇନ କି ପିଆଜ୍ ଆଉ ଏନ୍ତେ କାଟିକରି ନାଇଁ ଦେଇନ, ହେଥି ଯେନ୍ ଟିକେ ବାଗିର୍ ଦେଇଥିଲି, ବାଟିଥିଲି ହେଇଟାନ। ବେଶୀ ଏକଦମ୍ ଗାଢ଼ା ମସଲା ଭଲ୍ ନାଇଁ ଲାଗେ। ତ ହେଟା ଯେନ୍ ବାଟିଥିଲି ମସଲା ଦେଇକରି ଏଟା ଟମାଟର ଗୁଟେ ଦେଇ ଦେଇଛେଁ ଦେଖୁନ୍। ଆଉ ନୁନ୍ ଟିକେ ଦେଲି, ନୁନ୍ କମ୍ ଦେଇଦେଲି ବୋଲୁନ୍ ତ, ପହେଲା ନୁନ୍ ସେଥି ଦିଆ ହେଇଥିଲା, ହେଥିଲାଗି ଟିକେ କମ୍ ଦେଲି। ତ ବୁତଲ ମାନେ ଇନ ଥୁଇ ଦେଇଥିଲି ଯେ ସେ ବୁତଲ ମାନେ ଟଘଲି ଯିବାର ବେଲା ନାଇଁ ପୁରା ଗ୍ୟାସ୍ ପାଖେ ଥିଲା, ଭୁଲି ଯାଇଥିଲି। ତାପରେ ଏଟାକେ ହିଆଡ଼େ ରଖୁଥିଲି। ତ ଏଟା କଷୁଛେଁ ଦେଖୁନ୍ ମସଲାକେ। ଏଟା ରାତି ବଜିଥିଲା 9, 9:30, 9:30 ବଜେ ଆଡ଼େ, ହଁ। ଆଉ କଷି ହେଲା ବେଲେ ଏଟା ମଗ୍ରେ ଗରମ ପାନି କରି କରି ଟିକେ ଦେଇ ଦଉଛେଁ। ତାପରେ ଏଟା ଫୁଟବା, ଫୁଟବା କି ଦେଇଦେମି ଏଟା ସେ ବରା ମାନେ ଯେନ୍ ବନେଇ କରି ରଖିଥିଲି, ଏଟାକେ ଦେଇଦେମି। ଆଉ 5 ମିନିଟ୍ ବାଗିର୍ ଫୁଟେଇଦେମି। ତାପରେ ଏ ଦେଖୁନ୍, ମୋର୍ ସବଜି ରେଡି ହେଇଗଲା, ଏନ୍ତା ଦିଶବା। ତ ଆଜିର ଭିଡିଓଟା ଏତ୍କି ଦେଖୁନ୍।